ମୁଇଁ ଆଜ୍ଞା ବିକାଶ ବେହେରା, ଯାହା ବି ଲେଖ୍ସି ଇନର୍ ସେନର୍ ନୁରି ନୁରି କବିତା, କେନେ ଅଛ ହରି? ତମର୍ ଇ ସଂସାରକେ ମନୁଷ୍ ଦେଲାନେ ଛାରଖାର କରି, ତମେ କେନେ ଅଛ ହରି, ତମେ କେନେ ଅଛ ହରି? ମୋର୍ କହେବାରଟା, କେନ୍ ଗରିବର୍ କଲେ ସେବା, ଲୋକ୍ କହେସନ୍ ଭେବା। ଯଦି ନି କହେଲେ ଭେବା, ଇଟା ତ ସିଓର କହେବେ, କିଛି ତ ସ୍ୱାର୍ଥ ଥିବା, ନି ହେଲେ କାଁଜି କରତା ବୋ ସେବା? ଇନେ ଭଲ୍ କାମ୍ କଲେ ଦୋଷୀ, ଖରାପ୍ କାମ୍ କଲେ ଭଲ୍, ନିଜର୍ ନିଜର୍ ଭିତରେ ତ ହିଂସା କରି କେନ୍ତା ଚଲବୁ ଯେ ଚଲ୍। ଇ କଲି ଯୁଗେ ମିଛ୍ ରାଜ୍ କରୁଛେ, ସତ୍ ଯାଇଛେ ମରି, ତମେ କେନେ ଅଛ ହରି? ସୁଖ ଶାନ୍ତି ମୋର୍ ମରୁଡ଼ି ହେଇଛେ, ଦୁଃଖେ ଜୀବନ ଯାଉଛେ ସରି, ତମେ କେନେ ଅଛ ହରି? କଲି ଯୁଗ ଭାଇ ନାଇଁ ସେ ତ୍ରେତୟା, ନାହିଁ ଆଉ ସେ ରାମ, କାଗଜ ପତର ନୁ ସବୁ ଟିପଟପ୍ ଥିଲେ ବି ବିନ୍ ଲାଚେ ନାଇଁ ହୁଏ କାମ। ଧନୀ ଗଲେ ଜେଲ୍, ଜଲଦି ହଉଛେ ବେଲ୍, ସବୁ ପଏସାର୍ ଖେଲ୍। ଘରେ ବୁଢ଼ା ବୁଢ଼ୀ ମା ଥାଇକରି, ଘରେ ବୁଢ଼ା ବୁଢ଼ୀ ମା ଥାଇକରି, ଜୁଆନ ପିଲା ଯାଉଛେ ମରି, ତମେ କେନେ ଅଛ ହରି? ସୁଖ ଶାନ୍ତି ମୋର୍ ମରୁଡ଼ି ହେଇଛେ, ଦୁଃଖେ ଯାଉଛେ ଦିନ ସରି, ତମେ କେନେ ଅଛ ହରି? ଛୁଆ ପାଏମୁ ବୋଲି ଉପାସ ବଦନି ତ, କେନ୍ ଡାକି ଡାକି ତମକେ ମରୁଛେ, ତାର୍ ଗୁଲଗୁଲା ନେ ଦିନ ସରୁଛେ, ବାକି ବିନ୍ ମ୍ୟାରେଜ୍ ବାଲା ଲଭ୍ କରି କରି ଛୁଆ କ୍ୟାନସେଲ କରୁଛେ। ତମର୍ କେନ୍ତା ପ୍ରଭୁ ଜୀବନ ସହୁଛେ, କାନ୍ଦି କାନ୍ଦି କରି ଆଖିର୍ ପାଏନ୍ ଡେଲି ଥପ୍ ଥପ୍ ଝରୁଛେ, ତମର୍ କେନ୍ତା ପ୍ରଭୁ ଜୀବନ ସହୁଛେ। ପଏସା ଦିଆ ଅନା କେଡ଼େ ସୁନ୍ଦର, ପଏସା ଦିଆ ଅନା କେଡ଼େ ସୁନ୍ଦର, ଯାହା ବି ଦଉନ୍ 5-15, ପଏସା ନେଲା ବେଲକେ ଫୁଟସି ମଲି, ଆର୍ ଦେଲା ବେଲକେ ହେସି କଲି। ଖୁଓ, ମୁଇଁ ତ ତୋର୍ ପଏସା ଖଉଛେଁ କି ଗାଁ ଛାଡ଼ି କରି ଯାଉଛେଁ? ଇଟା ଆଜ୍ ବୋଲି ନେଇ ଆଜ୍ଞା, ଇଟା ଚାଲିଛେ ବରଷ ବରଷ ଧରି, ତମେ କେନେ ଅଛ ହରି? ସୁଖ ଶାନ୍ତି ମୋର୍ ମରୁଡ଼ି ହେଇଛେ, ଦୁଃଖେ ଜୀବନ ଯାଉଛେ ସରି, ତମେ କେନେ ଅଛ ହରି, ତମେ କେନେ ଅଛ ହରି? ଜୟ ଯବାନ, ଜୟ କିଷାନ, ଇ ପଦ୍ ଶୁନଲେ ମୋର୍ ମନ୍ ବି ଖୁସିରେ ନାଚେ, ବାକି ଚାଷୀର୍ ସମ୍ମାନ ରହୁଛେ ଇନେ ପଛେ, ହେଲେ ଖଣେ ପିନ୍ଧିକରି ଇଜ୍ଜତ ବିକବାର୍ ଲୋକ୍ ତାର୍ ପ୍ରେଷ୍ଟିଜ୍ ଆଘ ଅଛେ। ଚୋର୍ ମଦୁଆ ଏସ୍ କରୁଛନ୍, ଇମନକେ କରୁଛ ପାରି। ଚୋର୍ ମଦୁଆ ଏସ୍ କରୁଛନ୍, ଇମନକେ କରୁଛ ପାରି। ବାକି ସିଧା ସାଧା ଲୋକ୍ ନିର୍ମାୟା ପୁରୁଷ କିଡନୀକ୍ ଫେଲ୍ ନେ ଯାଉଛେ ମରି। ତମେ କେନେ ଅଛ ହରି, ତମେ କେନେ ଅଛ ହରି? ଯଦି ମଲେ ତମେ ଦେଖା ହେସ ବଏଲେ ଏଛେନ୍ ଦେମି ଜୀବନ ହାରି। ତମେ କେନେ ଅଛ ହରି? ମୁରୁଖ ଅଜ୍ଞାନୀ କହେବାର୍ ଭୁଲ୍ ଥିଲେ କାନ୍ ଧରି ମାଗୁଛେଁ ସରି। ତମେ କେନେ ଅଛ ହରି, ତମେ କେନେ ଅଛ ହରି? ଯଦି ମୋର୍ ଭିଡିଓ ଭଲ୍ ଲାଗିଥିଲେ ଲାଇକ୍ ସବସ୍କ୍ରାଇବ୍ ଦେବ କରି। ତମେ କେନେ ଅଛ ହରି, ତମେ କେନେ ଅଛ ହରି? ଆଜ୍ଞା ମାନେ ନମସ୍କାର।